ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଆମେ ମାନେ ବି ଭଲସେ ଅଛୁଁ। ଆଉ ଏଇଟା ବର୍ଷା ଲାଗି ଆମେ ଅଟକିଛୁଁ, ଯେ କି ଆମେ ଯାଉଛୁଁ ପାଟିଖାଇ, ଯେ କି ରିସେପସନ୍ ପାର୍ଟି ଅଛେ ଆଜିକା। ଆର୍ ଆମେ ଏଇଟା ଯାଉଛୁଁ, ଆଉ ବର୍ଷା ହେଲା ଯେ ଆମେ ଇନ ଅଟକିଛୁଁ। ସେ ଯେ ଗପୁଛି କାହାର ସାଙ୍ଗେ। ତ ଚାଲ ଦେଖାମି ଆଉ ବି। ସାଙ୍ଗମାନେ, ଇନ ଆମେ ପଲେଇ ଆସ୍ଲୁନ, ଆଉ ସେନ ଅଟକିଥିଲୁ, ସେନ ବି ଟିକେ ଭିଜିଗଲୁ, ଆଉ ଇନକେ ଆସ୍ଲୁ ବେଲେ ଇନ ବି ଅଧା ଭିଜିଗଲୁ। ତ ଆସ ମୁଇଁ ଆଉ ପାର୍ଟିର ଆଉ ବି ଦେଖାମି। ଆମେ ଯେନ୍ତା ହଲ୍ ପହଞ୍ଚିଲୁ, ତାର୍ ଟିକେ ଭିତରକେ ଗଲୁ ବେଲେ ଗୁପଚୁପ୍ ଥିଲା, ତମର ଝାଲମୁଢ଼ି ଥିଲା। ତ ଆମେ ତ ଝାଲମୁଢ଼ି ଖାଇନି, ଗୁପଚୁପ୍ ଖାଇଲୁ, କାଏଁଯେ କି ପହେଲା ଗୁପଚୁପ୍ ଥିଲା ତ ଖାଉଁ କହିଲୁ। ଚାଲ ଆସ। ये चाहिए, निकल गए। ଇଆଡ଼େ ଥିଲା ପାଓ ଭାଜି ଆଉ ଚିଲି ଚିକେନ୍ ଥିଲା। କି ପାଓ ଭାଜି ତ ଆମେ ଖାଇ ନି ପାରଲୁ, ନାଇଁ ଖାଇ। ତ ଆମେ ଇନ ଚିଲି ଚିକେନ୍ ଟ୍ରାଏ କଲୁ। ଆଉ ସେନ ସିଆଡ଼େ ଏଗ୍ ରୋଲ୍ ଥିଲା, ତ ଏଗ୍ ରୋଲ୍ ତ ଖାଇନି, ଖାଲି ଚିଲି ଚିକେନ୍ ଟିକେ ନେଲୁ, ଖାଇଲୁ। ଆଉ ହେଥିରୁ ଆମେ ଇନ ଖାଇ ସାରଲା ବାଦ ଆମେ ଫିର୍ ସିଆଡ଼େ ଗଲୁ। ଚାଲ ଆଉ ବି ଦେଖାମି ତମକୁ, ଆସ। ଭିଡିଓଟା ମୋର୍ ଏତେ ଥିଲା, ଆଉ ବହୁତ ହଡ଼ବଡ଼ି ଥି ମୁଇଁ ଭିଡିଓ ବନେଇ ପକାଲି। ମୋର୍ ଭିଡିଓକେ ଲାଇକ୍ ଟେ, ସବସ୍କ୍ରାଇବ୍ ଟେ, କମେଣ୍ଟ ଟେ ଜରୁର କରିବେ। ରଖୁଛେଁ।